କାଲି ଆମେ ଗୁଟେ ବାହାଘର ଯାଇଥିଲୁ, ଆପଣମାନେ ଭିଡ଼ିଓ ମାନେ ଦେଖୁଥିବେ। ବାହାଘର ନାଇଁ ସେ, ଏଙ୍ଗେଜମେଣ୍ଟ ଯାଇଥିଲୁ। ଏଙ୍ଗେଜମେଣ୍ଟ ନୁ ଫିରଲା ବେଲେ ଆମେ ଲେଡ଼ିଜ୍ ମାନେ କଥା ହଉଥିଲୁ। କାଏଁ କଥା ହଉଥିଲୁ ଜାନିଛ? ଇଟା ଯେ ଘର୍ ଯାଇକରି ଘର୍ ପୁରା ବିଖରା ହୁଆ ଅଛେ, ଘର୍ ପୁରା ଏନ୍ତା ପଡ଼ିଛେ, କପଡ଼ା ଲତା, ଖୁରିଗିନା ଫୁରିଗିନା ସବୁ, ତ ଘର୍ ଝାଡ଼ୁ ଲଗାମୁ, ଖୁରିଗିନା ମାଜମୁ, ଇ ସବୁ ବୋଲିକରି। ତ ମୁଇଁ ସେନେ ଗୁଟେ କଥା ମୋର୍ ମାଇଣ୍ଡରେ ଆସ୍ଲା ଯେ ସମସ୍ତଙ୍କୁ ବାହାର୍ ଯାଇକରି ଘରକୁ ଆଇଲେ ଟାୟାର୍ଡ଼ ଫିଲ୍ ହେସି, ଥକାବଟ୍ ଆଏସି, କିନ୍ତୁ ସେ ଘରର ବହ, ସେ ଘରର ଲେଡ଼ିଜ୍ କେବେ ବି ଥକେ ନାଇଁ। ସେ ଯାଇକରି ଆସୁ କି ଯାଏଁ କରି କରି ଆସୁ, ଆଉ ଘରକେ ଆସିକରି ତାକେ କାମ୍ ହିଁ କରବାର୍ ଥିସି। ତ ଆପଣମାନେ ଭାବିଛନ୍ ତାକେ କାଏଁ ଯେ ଥକାବଟ୍ ନାଇଁ ଆସେ ବୋଲି? ଏଥିର୍ଲାଗି ଥକାବଟ୍ ନାଇଁ ଆସେ ଯେ ତାର୍ ତନ୍, ମନ୍, ଧନ୍ ପୁରା ସମ୍ପୂର୍ଣ୍ଣ ଭାବରେ ସେ ତାର୍ ଘରକେ ଦେଇ ଦେଇଥିସି, କିନ୍ତୁ ସେ ଘରର୍ ଲୋକମାନେ ତାକୁ ବୁଝବା ଲାଗି କିଛି ଦେଇ ନାଇଁ ପାରନ୍, ଟିକେ ସମୟ ଦେଇ ନାଇଁ ପାରନ୍, ଟିକେ ଧ୍ୟାନ ଦେଇ ନାଇଁ ପାରନ୍, କି ଟିକେ ଭଲ୍ ପାଇବାଟା ଦେଇ ନାଇଁ ପାରନ୍। ତ ରିକ୍ୱେଷ୍ଟ କରମି ସବୁ ଫ୍ୟାମିଲିକେ, ଯେନ୍ ଝିଅ ତମର୍ ଘର୍ ସମ୍ଭାଲୁଛେ, ଯେନ୍ ଝିଅ ତମର୍ ଘରର ସବୁ କଥା ବୁଝୁଛେ, ପ୍ଲିଜ୍ ଦୟାକରି ତାକେ ବି ଟିକେ ବୁଝାବ। ହେଁ, କଥାଟା ଖରାପ ଲାଗିଥିଲେ ସରି, ବାକି ସତ୍ କଥା ଏ। ଆଉ ଭଲ୍ ଲାଗିଥିଲେ ଗୁଟେ ଲାଇକ୍ ତ ବନସି।